ଜୁହାର, ଜୁହାର। ଏନେ ଆମେ ବାହାରଲୁନ ଏଇଟା ବାରବଖରା। ବୁଲି ବୁଲା ଯାଉଛୁଁ ସଭେ, ସାଙ୍ଗ ସରସା ଭାଇ ବନ୍ଧୁ ସଭେ ଏଇଟା ବାହାରଲୁନ। ମଟଲି ପାର ହେଲୁନ ଏଇଟା। ମଝି ମଝି ରୋଡ କାମ ଗୁଟେ ଗୁଟେ ହଉଛେ। ସବୁ ଦେଖତେଲ୍ ଦେଖତେଲ୍ ଯାଉଛୁଁ। ଆପଣଙ୍କୁ ବି ଦେଖାତେଲ୍ ଦେଖାତେଲ୍ ନେମୁ। ଚାଲ, ଆଗକେ ଦେଖୁଁ କାଣା ହେବା, ଏନ୍ଜୟ କର୍ମା, ଚାଲ। ପାଖକେ ପାଖକେ ଆସି ବସଲୁନ। ଇନ ଅଛେ ସେ କାଠପୁଲିଆ। ଏ ଦେଖୁନ୍, ସେ କାଠପୁଲିଆ। ଆମର୍ ବାକି ସାଥୀମାନେ ଆଗକେ ଆଗକେ ପଲେଇ ଗଲେନ। ଆମେ ଏଇଟା ପଛେ ଅଛୁ ଖାଲି। ବଢ଼ିଆ ଦିଶୁଛେ ଦେଖୁନ୍। ଜାଗା ମାନେ, ନଜାରା ମାନେ ଏକ ନମ୍ବର ଅଛେ। ଏଇଟା ବାରବଖରା ଏ। ଦୁରିଆ ନେ ଏନ୍ତା ଦିଶି, ପାଖକେ ଗଲେ 100ଟା ଝରଣା ଅଛେ ବୋଲସନ୍। ଯାଉଁ ଦେଖମା ଯାଉଁ କେନ୍ତା ଅଛେ। ଏ ଦେ ପୁରାପୁରି ପଲେଇ ଆଇଲୁନ ପାସ୍କେ ପାସ୍କେ। ଯେନ୍ତା ଜାଗା ହେଇଛେ ପୁରା ନାଇଁ ଯାନ ମତେ ଲାଗୁଛେ ଘରକେ। ପୁରା ନାଇଁ ବି ଗଲାନି ମୋର୍ କଥା ଗୁଟକ। ହେଁ? ଗୁଟେ ବଗି ଘିନଲି ନ। ବାଟେ ବାଟେ ଯିବାରେ। ଆଗରେ ଦେ ଅଟକିଛନ୍ ଆମର୍ ପିଲାମାନେ। ଦହିବରା କି ଆଇସ୍କ୍ରିମ୍ କାଣା ଖାଉଥିଲେ। ଦେଖୁନ୍। ଅଛେ ତେଲ୍, ପକ୍କା ରୋଡ ନୁହେଁ ଏତେ। ବାକି ସବୁ ସୁବିଧା ଅଛେ। ଇ ଗୁସିଆ ହେଣ୍ଡିଲ୍ ନାଇଁ ହେବା। ଇଟା ଗୁଟେ କୁହା ମୁହାଁ ଗୁଟେ। ହେଟା ସୁଟିଂ କର, ହେଟା। ଇଟା ଆମର ଜଗନ୍ନାଥ ଭାଇ। ଇଟା ଝରଣାର ପାଏନ୍, ଇଟା ଆଣ୍ଡାମାନ ବାଟୁ କରି ହଉଛେ। ଇଟା ପହଞ୍ଚି ଗଲୁନ ଭାଇମାନେ ଆମେ ଆପଥଲିକେ। ଭୁଜି ଭୁଜା କରିନେଲୁ ସେନୁ। ଇଟା କେନ୍ତା ମସ୍ତ ବାଟ୍ ଘାଟ ବନେଇଛନ୍। ଭଲ୍ ଲାଗୁଛେ ଯିବାର୍କେ। ସେ ତିନେ ଅଛନ୍। ବାଦଲ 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 ପାଗ ବି ପଡ଼ିଛେ। ଏନ୍ଜୟ। ବଢ଼ିଆ ଲାଗୁଛେ, ମସ୍ତ ବାଟ୍ ଘାଟ ପୁରା ବନେଇଛନ୍ ଏତେ। ଦୁଃଖର କଥା କି ମୋର୍ ଚଷମା ପଡ଼ିଗଲା। ହଁ, ଦୁଃଖର କଥା କି ମୋର୍ ପୁତୁରାର ଚଷମାଟା ପାନି ପଡ଼ିଗଲା। କିଏ ପାଉଛେ ବୋଲେ ନମ୍ବର ଦିଅ। ହଁ, ନାଇଁ ହୋ, ଦରକାର ନାଇଁ ନ। ଇଟା ଉପରକେ ଉପରକେ ଚଢ଼ତେଲ୍ ଗଲା ସେ ମେନ୍ ଝରଣାଟା ଅଛେ, ବାରବଖରା ଯେନ୍ଟା। ଇଟା ମସ୍ତ ବ୍ୟାରିକେଡ୍ ତାହେଲେ ବନେଇଛନ୍। ଭଲ୍ ଲାଗୁଛେ ଜାଗାଟା। ଚାଲୁନ୍, ଆସୁନ୍, ଦେଖମା। କାଣା ଦେଖାମା? ସିନା ଥି ହୋ, ଇଟା ପଚରଉ ନା ଥାଇ ଜାଗା ମାନକୁ। ଇ ଛୁଆକେ ପଚରାମା, କେନ୍ତା ଅଛେ ଆଗଡ଼େ ଜାଗା? କହ, କେନ୍ତା ଅଛେ ଆଗଡ଼େ? କେନ୍ତା ଅଛେ ଆଗଡ଼େ? ଝରଣା କେନ୍ତା ଅଛେ? ଝରଣା କେନ୍ତା ଅଛେ ଆଗଡ଼େ? ଭଲ୍ ଅଛେ? କେତେ ପଢୁଛୁ? କେତେ ପଢୁଛୁ? ତୁମର ଗାଁ କେନ୍ ଗାଁ? କେନ୍ ଗାଁ? ଗୋବିନ୍ଦପାଲି। କିଏ କିଏ ଆଇଛ? ଘର ଲୋକ ସାଙ୍ଗେ ଆଇଛ? ଠିକ୍ ଅଛେ ବାବୁ, ଯା। ଗୁଟେ ଝରଣାଟେ ଯାଉଛେ କେତେ। ଖଲ ଖଲ ଝରଣା ପାନି। ଖଲ ଖଲ ଝରଣା ପାନି। ଚାଲି ଚାଲି ଅଥା ହେଇଯିବେ ଯେତେ ବାଟ ହେଇଛେ। ବାକି କାଣା କହ? କିଛି ନାଇଁ ପରେ। ବାକି ଆଗକେ ଚାଲ, ପଳେଇ ଆସିଲୁ ନା। ବାକି ବହୁତ ଗରମ ଲାଗୁଛେ। ପାଖେ ପାଖେ ଆଇଲୁ ନା ଏତେ। ଗରମ ବି ନାଇଁ ଦିଶବା, ଆମର ସେ ମେନ୍ ଜାଗାକେ ପହଞ୍ଚିବାର ଅଛି ଆମେ। ହଁ। ଅଥା ହେଲେ ବି କିଛି ନାଇଁ। ଯିମା, ଦେଖମା, ଏଇଟା ଗୁଟେ ବାହୁବଲି ସିନ୍ ମତେ ବଢ଼ିଆ ଜାଗାଟେ ଅଛି। ବୁଲି ବୁଲା କରି ଆସୁନ୍, ଭଲ ଲାଗ୍ବା। ସିନ୍ଟେ ହେଇଛେ ଏଇଟା, ଭଲ୍ ଲାଗୁଛେ ଆବାର୍ ଲାଗି, ବୁଲି ବୁଲା କରି ଯିବାର୍ ଲାଗି। ଆମେ ଭୁଜି ଭୁଜା କଲୁ, ସବୁ କରି କୁରା କରି ଯାଉଛୁ। ଆରେ ପିଲେ ସେ ଝରଣା। ବୁଲି ବୁଲା ସାଇଲୁନ ଆମେ ସବେ, ପିଲାମାନେ ଏଦେ ସବେ ବୁଲି ବୁଲା ସାଇଲୁନ, ଏଦେ ଡେଗି ଡୁଗା କରି ଯାଉଛୁ। ଇ ଜିନିଷ୍ କେ ଦେଖବାର୍ ଲାଗି ସୁଯୋଗ ପାଇଛନ୍, ଆମର୍ ଚ୍ୟାନେଲ୍ କେ ଚିନ୍ତା କରି ଚିନ୍ତା ତ କହୁନ୍। ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍ ଆମର୍ ଚ୍ୟାନେଲ୍ କେ। ଆଉ ବହୁତ ବହୁତ ଜିନିଷ୍ ଦେଖବାର୍ ଲାଗି ପାଇବେ। ମହା କଷ୍ଟେ ଡେଗି ଡୁଗା କରି ଯାଉଛେଁ। ଗୋଟେ ଏଇଟା ପାଉଁଛଟେ ଅଛେ। ଏଟା ମସ୍ତ ମସ୍ତ ଫଟୋ ହେବାର ଜାଗା ମାନେ ବି ଅଛେ। ଗୋଟେ ଏଇଟା ପାଉଁଛଟେ ଅଛେ। ପାଉଁଛ ବାଟୁ ହେବେ। ପୁରା ଏଟା ସିନ୍ ହେ। ବଢ଼ିଆ ଅଛେ ସିନ୍ଟା, ବୁଲବାର୍ ଲାଗି ବଢ଼ିଆ ଜାଗାଟେ ଏ। ଯୋ। ଲାଇକ୍ କରବାଟା ନା ଭୁଲବେ। ଲାଇକ୍ କରବାଟା ନା ଭୁଲବେ ପରେ ମୋର୍ ପୁତୁରା କହୁଛେ ଏବେ। ନିଜର ଭାଇ ବହେନ ସମକୁ ଟିକେ ସେୟାର କରବେ। ସେୟାର କରିଦେବେ ଯେ। ଆମରଟା ନୂଆ ୟୁଟ୍ୟୁବ୍ ଚ୍ୟାନେଲ୍ ଟେ। 100 ସବସ୍କ୍ରାଇବର କରିଦିଅନ୍ତୁ। ଜଲଦି ଆମର, ହଁ। ସବସ୍କ୍ରାଇବର ଟିକେ ପୁରାଣ କରୁନ୍। ଚପଲ ଚୁପଲା ରଖି ରୁଖା କରି ତଲେ ମହାପ୍ରଭୁ ଅଛନ୍ ତ। ମୋର୍ ଭାଇ ତ ପୁରା ଗାଧି ଗୁଧା ପକାଲା ବି ଇନକେ ଆସିଗଲା, ଦେଖିନେଲା କି। ଏ ଦେଖୁଛନ୍ କି ନି? ଗାଧବାର୍ ଲାଗି ବି ଲାଇକ୍‌ଟେ ହେଇଯାଉ। ବାଲ୍ଟି ପୁଲ୍ଲା, ଗାଧବାର୍ ଲାଗି ତାର୍ ଗୁଟେ ଲାଇକ୍‌ଟେ ହେଇଯାଉ। ବଡ଼ୁଆ ସାହସ ହେ। ସକାଲୁ ପାରେ ଗାଧିଥିଲା, ଇହାଦେ ଫେର୍ ପାରେ ଗାଧି ନେଲା। ଏ ଆସୁଛନ୍, ଭୁଜି ଭୁଜା କରୁଛନ୍, ମହା କେଚକେଚା କରୁଛନ୍ ଇ ଜାଗାଟା। ଆମର୍ ଜାଗା ଏ, ଯେତେ ସଫା ସୁତରା ରଖମା ହେତ୍କି ଭଲ୍ ଏ। ଇ ଜିନିଷଟା ନାଇଁ କରୁନ୍, ପକା ଉଡ଼ା। ଭୁଜି କରୁନ୍, ଆସୁନ୍, ନିଜର୍ ନିଜର୍ ଜାଗା ସଫା କରିକିରି ପଲେଇ ଯାଉନ୍, ଭଲ୍ କଥା ଏ। ଏଟା ଜଗନ୍ନାଥ ଭାଇଆନ୍, ଏଟା ସପନ ଭାଇ ଏ, ଆଉ ଯୁଡ଼େ ଭାଇ ପଲାଲେନ, ସେମାନେ ଆମେ ଦେଖିଛୁ କହିଲେ। ଇ ସିନ୍ ରେ ଗୁଟେ 1000ଟା ଲାଇକ୍।